ହ୍ୟାଲୋ ଗାଇସ୍, ନମସ୍କାର। ଆପଣମାନେ କେନ୍ତା ଥିବେ? ଭଲ୍ ଥିବେ? ଆର୍ ମୁଇଁ ବି ଭଲ୍ ଅଛେଁ। ତ ଚାଲ, କାଲିର୍ ଗୁଟେ ଭିଡିଓ ବନେଇଥିଲା, ଆଜି ଗୁଟେ ବନଉଛୁଁ ଛୋଟିଆଟା ଗୁଟେ। ତ ଇହାଦେ ବର୍ତ୍ତମାନର ଲାଗି ମୁଇଁ ଘରେ ଅଛେଁ, ଭାତ ରାନ୍ଧୁଛେଁ। ମୁଇଁ ଇଟା ଭାତ ରାନ୍ଧି ସାରଲି ନା, ଦେଖି ପାରୁଥିବେ, ବାଇଗନ୍ କାଟିକରି ରଖିଦେଇଛେଁ। ଇହାଦେ ଯିମା। ବେଲେ ରାତି ବେଲେ ଭିଡିଓ ବନାବାର ଥିଲା, ମୁଇଁ ବନେଇ ନି ପାରନି। ତ ରାତି ବେଲେ କାମ୍ ହେସି, ପିଟା କାମ୍। ତ ଦେଖ, ଆମର୍ ଭାଟି, ଇଟା ହେଲା ଆମର୍ ଚୁଇଲ୍, ଆର୍ ଆମେ ଇ ଜାଗାତି ରହେସୁଁ। ଇଟା ହେଲା ଆମର୍ ଘର୍। ତ ଦେଖି ପାରୁଥିବେ, ସାମାନ ପତର୍ ଆମେ ସବୁ କିଛି ବିଛି ନେଇଛୁଁ। ଇଠାନେ ଆମେ ଆଲୁ, ଉଇଲ୍, ଟମାଟର୍ ଥୁଇ ନେଇଛୁଁ। ତ ଦେଖ, ଆର୍ ବି ତମକେ ଦେଖଉଛୁଁ, ବାହାର୍ ସାଇଡ୍ ତ କାଲି ଦେଖେଇଥିନି, ନଜାରା ଦେଖି ପାରୁଥିବେ। ଇଟା ହଉଛେ ଆମର୍ ପଟାକୁରିଆ ମାନେ। ଆମେ ଇ କୁରିଆତି ରହେସୁଁ। ତ ଆପଣମାନକେ ଧୀରେ ଧୀରେ କରି ଏନ୍ତା କରି ମୁଇଁ ବାହାର୍ ଭାଟିର ସବୁ ଜିନିଷଟା ଦେଖାମି, କେନ୍ତା କରି କାମ୍ କରସତ୍, କେନ୍ତା କରସତ୍ ସବୁ କିଛି। ତ ଆଗକେ ଧୀରେ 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 ମୁଇଁ ତମକେ ଟିକେ ଟିକେ କରି ସବୁ ଭିଡିଓ ଦେଖାତେ ଯିମି। ତ ଏତ୍କି ଲାଗି ଧନ୍ୟବାଦ। ଆପଣମାନେ ମୋର୍ ଭିଡିଓକେ ନିଶ୍ଚୟ ଦେଖବ, ନିଶ୍ଚୟ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ କମେଣ୍ଟ ମାଧ୍ୟମରେ କହେବ ଯେ ମାନେ ଆପଣ ଏଇଟା ଜିନିଷଟା ନି ଦେଖି, ଭୁଲ୍ ଥିବା ବେଲେ କ୍ଷମା କରିଦେବ। ତ ବାଏ।